ଏ ଦୁଇଟା ଜାଲି ଦେଖୁନ୍, ଯେନ୍ଟା ଇଟା ହଉଛେ ପ୍ଲେନ୍ ଜାଲି ଏ, ଯେନ୍ଟା ଆମର୍ ବାଥରୁମ୍ରେ ଲାଗ୍ସି ଡ୍ରେନେଜ୍ ଲାଇନ୍ରେ। ତ ଇଟା ନର୍ମାଲି ପ୍ଲେନ୍ ଜାଲି ଅଛେ, ଆର୍ ଇଟା ହେଲା କକ୍ରୋଚ୍ ଜାଲି ଏ, ଯେନ୍ଟା ଏନ୍ତା ହିଁ ରହେବା ତାର୍। ତାର୍ ଗିନା ବାଗି ଏନ୍ତା ରହେବା, ଉପରେ ତାର୍ ଜାଲି ରହେବା, ଏନ୍ତା ସିଷ୍ଟମ୍ ରହେବା। ତ ଏ ଦୁଇଟା ଭିତରେ ଡିଫରେନ୍ସ ଇଏ ରହୁଛେ କି ଇଟା ଯେନ୍ଟା ନର୍ମାଲି ଜାଲିଟା ରହୁଛେ, ଯେନ୍ଟା ବାଥରୁମ୍ରେ ଗାଧଲେ ଆପଣ ଯେନ୍ ବାଲ୍ ମାନେ ହେଲା, ଯେନ୍ କେଚରା ମାନେ ଯାଏସି, ଏଥିରେ ପଳେଇ ଯାଏସି, ଯେନ୍ଟା କି ପଛେ ବେଣ୍ଡରେ କିମ୍ବା ପି ଟ୍ୟାପ୍ରେ ଲାଗଲେ, ନନି ଟ୍ୟାପ୍ ମାନକେ ଲାଗଲେ ଏଇଟା ଜାମ୍ ହେଇଯାଏସି। ତ ଏଇଟା ଫିଲହାଲ ଯେନ୍ଟା ଯୋଉ କକ୍ରୋଚ୍ ଜାଲି ଆଏ, ତ ଏଥି ଯେନ୍ ଗିନା ବାଗି ଟାଇପ୍ର ରହିଛେ, ତ ଏଥିରେ କାଣା ହେସି ନା, ଫେର୍ ଇ ଜାଲିଟା ଲଗେଇଥିଲେ ଆପଣ ଏଇ ଉପର କଭରଟା ଖୋଲି ପାରବେ। ତ ଯେନ୍ ଆପଣଙ୍କର ବାଲ୍ ମାନେ ଯେନ୍ଟା ଥିସି, ତ ଏଥିରେ ଲେଟକିନା ରହିସି, ତ ଆପଣ ଇଟାକେ ବରକେଇକିନା ବି ଆପଣ ସଫା କରିପାରବେ। ତ ଏଥିରେ ଇଟା ହଉଛେ ତାର୍ ବେନିଫିଟ୍ ଆଏ ଏଇ କକ୍ରୋଚ୍ ଜାଲିଥି। ଆଉ ଇଟା ଲଗାଲେ ବାଥରୁମ୍ରେ ବହୁତ ବଢ଼ିଆ ଆଏ, ଯେନ୍ ଇ କକ୍ରୋଚ୍ ଜାଲିଟା ଆଏ। ତ ଇଟା ଯଦି ଥରେ ଲାଗଲା, ଯେନ୍ ଇ ନର୍ମାଲ୍ ଜାଲିଟା ଯଦି ଲାଗଲେ, ତ ଇଟା ଛାଡ଼େ ନାଇଁ ଜଲ୍ଦି, ଯେନ୍ଟା ହ୍ୱାଇଟ୍ ସିମେଣ୍ଟ ଆମେ ଦେଇଥିସୁଁ। ତ ଇଟାକେ ଠିକ୍ ଆଏ। ଇଟା ଆପଣ ଇ ଜାଲିଟା ଖୋଲିଲା ପରେ, ଇଟା ଜାଲିଟା ଖୋଲବେ, ତ ଏଥିରେ ଗୁଟେ ଯୁଡ଼େ, ଇଟା ଯୁଡ଼େ ବରକେଇ ପାରବେ, ଆର୍ ଇଟା ଏନ୍ତା ହୋଲ୍ ରହେବା ଜାଲି। ତ ଏଥିରେ ଇ କକ୍ରୋଚ୍ ଜାଲି ହିଁ ହଉଛି ମାନେ ବାଥରୁମ୍ର ଡ୍ରେନେଜ୍ ଲାଇନ୍ରେ ଦେଲେ ବହୁତ ବଢ଼ିଆ ଆଏ। ତ ଇ ଜାଲି ହଉଛି ବହୁତ ବଢ଼ିଆ ଆଏ, କକ୍ରୋଚ୍ ଜାଲି। ତ ନର୍ମାଲ୍ ଅପେକ୍ଷା କକ୍ରୋଚ୍ ଜାଲିଟା ବେଷ୍ଟ ଆଏ। ଆପଣମାନଙ୍କୁ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଲାଇକ୍ଟେ କରିଦେବେ, ଆର୍ ଗୁଟେ ପ୍ୟାରା ସା ଗୁଟେ କମେଣ୍ଟ ଦେଇଦେବେ।